ଇ ମୁନା ଯେତେ ପଇସା ଅଛେ କି ନି, ସବୁ ମୋର୍ କେନ। This is my money. ଇଥିର୍ ପଇସା କି ନି ଅଲରେଡ଼ି କାଢ଼ି ସାରିଛନ୍, ଦେଖ। ଆଗେ କି ନି ଯେତେବେଲେ ଲକଡାଉନ ବି ନାଇଁ, ଲକଡାଉନ ବେଲେ କେ ହୋ? ଲକଡାଉନ ବେଲେ ସାୟଦ ପଇସା ଇ ଏଡ଼କିଟା ମୁନା ଦିଗନି ପୁରା ମୁନା ବାଟେ ଆନବେ ଆର୍ ମତେ ଦେଇଦେବେ। ସେ ଯଦି 500, 1000 କାଢ଼ଲେ ବି ଚୁରା ନାଇଁ ପାଇବାର୍ ସୋରା, ବୋଲେ ଚୁରାଲେ ସୋର୍ ନାଇଁ ପାଇବାର୍। କ୍ୟାରେଟ୍‌ର ସତ୍ ଉପଯୋଗ ଦେଖ, ମାନେ କେନ୍ତା, ସେ ମଇଲା କପଡ଼ା ଲତା ହେଟା କାଏଁଯେ? ହେଁ? ଏଟା କଦଲୀ ପାଚିଛେ ବାଗି ଲାଗଲା। ସେଥିଲାଗି ରଖିଦେଇଛେ, ହାଁ। ଯେ କାଁ କରମୁ, ନି କରି ଯିମୁ କାଁ ପୁରୀକି? ହେଁ? ମୋର୍ ବୁଆ ଘରକେ ଖୁଏଇ ଖୁଏଇ କରି ତମେ ଖାସି ଖୁଜିରେ ମରାବ ବାଗି ଲାଗୁଛେ। ଫିଲହାଲ ତ ମୁଇଁ ଖାଇମି। ଖେସି ଅଛ ତୋର ବୁଆ ଘରେ। ଆମ ବାବା ହତି କାଁଟା ନେଇ ଆଜି ଖେସି। ଥିଲେ କାଁ କରବ? ଯେନ୍ ଜିନିଷ ଚାହିଁଲେ ସେ ଜିନିଷ ନାଇଁ ମିଲି ପାରେ ତୋର ବୁଆ, ହେଲା? ଆମ ବାପା ଘରତି ଦେଖୁଛ କେତେ ପଇସା ଅଛି। ଖାଲି ଆଲୁ ଆରୁ ତେଲ, ଆଲୁ ଆରୁ ତେଲ ଖୋଜେ ତୋର ବାପା, କିଛି ନାଇଁ ଖାଇବା। ଇନଡାଇରେକ୍ଟଲି ତମେ କହବାର୍ ଲାଗି ଚାହୁଁଛ ଯେ ଆମେ କିଛି ନାଇଁ ଖାଉଛେ ନା? କିଛି ନାଇଁ ଖାଉଛେ ତମ ଘର। ତମ ଘର ଆସଲା ଖାଉଛୁ। ଯା। ମୁଇଁ ବୁଦ୍ଧି ଟିକେ ଦେନି ଯେ ବେପାର ଗୁଟେ କର ବୋଲେ ତମେ ମତେ କହବ, ସେଟା ଚଢି ଚଢି କରି କହବ। ୟା, ୟା। ଫେର୍ ବି ଖୋଇଥିତି। ହେବେଲେ ବୁଦ୍ଧି ଟିକେ କମ୍ ଥିଲା ବୋଲେ ନି ଖୋଇଥି, ଭୁକେ ଥିଲି। ଇଏ 35 ବର୍ଷର ଛୁଆ ଦେଖ। ବୁଦ୍ଧି କମ୍ ଥିଲା। ବିଶ୍ୱାସ କର, କସମ ସେ ନାଇଁ ଠକବାର୍ ଜାଣିଛ, ଯଦି ମୁଇଁ ଠକୁଥିମି ବୋଲେ କଦଲୀ ମତେ ନାଇଁ ମିଲବା କେବେ ଖାଇବାର୍ ଲାଗି। ଆସଲା ବେଲକେ କି ନି ମୋର୍ ମୁନୁଷ ଘରତି ମତେ ଉଠି ଚରା ଗୁଡ଼ ବି ନାଇଁ ମିଲୁଥିଲା, ସକାଲୁ ଲିଆ ଦୂରେ ବି ନାଇଁ ମିଲୁଥିଲା। ଦେଖ, 35 ବର୍ଷର ଛୁଆ ବର୍ଷ। କେବେ ଚକୋଲେଟ ଗୁଟେ ନି ଆଣିଥିଲେ, ସିଓ ତିନଟା ଆଣିଦେଲେ କିନି ମତେ ଫାଲେ ମିଲୁଥିଲା ସେ। ତମକେ ନି ମିଲୁଥିଲା କି ନି, ହେଥିଲାଗି 35 ବର୍ଷ ଛୁଆ ଲାଗି ଆସଲ। ଚାଲିଗଲେ 40ଟା, ବସିଥିଲେ 32ଟା। ଛୁଚାଟା, ଛୁଚାଟା, ଛୁଚାଟା। କହନି। ଏବେ ବେପାର ଟିକେ କରୁଛନ୍ ବୋଲିକରି କଥା କହୁଛନ୍, ଚଢି ଚଢି କରି କଥା କହୁଛନ୍ ସେଟା। ଗୋଟେ ଲୋକଟାକେ ତିନି ଲୋକ, ଚାରି ଲୋକ ଖାଉଥିଲ ତମ ଘରେ। ହଁ, ଟିକେ କମ୍ ଖାଉଥିନୁ, ଆମେ ଖୋବ୍ ପରିବାର ଥିନୁ, ହେଥିଲାଗି। ଘିନି ଖାଉଥିନୁ ଯେ, ତ ଘିନି ଖାଉଥିନୁ, ଆମକେ ମିଲୁଥିଲା। ତମର ଘରେ ତମେ ବେପାର ନାଇଁ କରୁଥିଲା ବେଲକୁ ତ ମିଲୁ ବି ନାଇଁ ଥି। ମୁଇଁ କିନି ଯେତେବେଲେ ବେପାର ନାଇଁ କରୁଥାଇ, ସେତେବେଲେ କିନି, ଦେବକେ କହିଲି, ମତେ ମାଂସ ଟିକେ ମନ ଲାଗୁଛେ ବୋଲି ଯେ, ଏମାନେ ମତେ ମାଂସ ଟିକେ ବି ନାଇଁ ଆନି ଦି, ଜାଣିଛ? ଏବେ ବେପାର କରୁଛନ୍ ବୋଲେ ଡେଲି, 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 ଡେଲି ଖାଉଛନ୍। 1500 ଟଙ୍କା ଦଉଥିଲେ ଆୟୁ ଯେତେବେଲେ ହେଇ କରିକିନି, 3 ମାସ ଯେତେବେଲେ 1500 ଟଙ୍କା ରଖିଥା ତୁଇ, ଆରୁ ମୁଇଁ ବମ୍ବେ ଯାଏସି ବୋଲିକରି। ଇ ବମ୍ବେ ଗଲା ବେଲକେ ଆମେ ଦାଏଲ୍ ଆର୍ ଆଲୁ ଚିଟକା ଖାଇ ଖାଇ କରି ସମ୍ପତ୍ତି କନୁ ଯେ, ହେତିର୍ ବକ୍ ବକି ମାରୁଛ ତମେ। ସବୁ ଲାଗୁଥା ଛୁଟନି ମୁଇଁ ଦାଏଲ୍ ଆର୍ ଆଲୁ ଚିଟକା ଖାଇ ଖାଇ କରି। ଏଛନ୍ ଖାଉଛନ୍, ମୁଇଁ ଖାଲି କହୁଛନ୍। ସିରିୟସଲି ନା ଠକବାର୍। ମୁଇଁ ଯେତେବେଲେ ଆସ୍ନି କିନି ସେତେବେଲେ ମାନେ ପ୍ରାୟ ସବୁଦିନ କିନି ଦାଏଲ୍ ଆର୍ ଆଲୁ ଭଜା। ଆମର୍ ଆୟୁର୍ ମୁଡ଼େ ବି କିନି ବାଏଲ୍ ଗୁଟେ ବି ନାଇଁ ଥାଇ ଜାନିଛ, ସେ ହେଲା ବେଲକେ ଦାଏଲ୍ ଆର୍ ଆଲୁ ଭଜା ଖାଇ ଖାଇ କରି ଥୋଡ଼ି ବାଏଲ୍ ହେବା କି, ଡାଲ୍ ଶାଗ୍ ଖାଇଲେ ବାଏଲ୍ ହେସି ଛୁଆମାନଙ୍କର ମୁଡ଼େ ପରେ। ତ ଡାଲ୍ ଶାଗ୍ ବି ନାଇଁ ମିଲୁଥି, କିଛି ଶାଗ୍ ବି ନାଇଁ ମିଲୁଥି। ଇ ମୁନଗା ଗଛର୍ ଡାଲ୍ ଦୁରା କେବେ ଖାଇବାର୍ ଲାଗି ମିଲୁଥିଲା ବଲ ତ। ଆରୁ ସେତେବେଲେ ତୁଲି ଦେବେ ବେଲେ ଯିକରି ଦାଏଲ୍ ଆର୍ ଆଲୁ ଭଜା, ଦାଏଲ୍ ଆର୍ ଆଲୁ ଭଜା ଦୁଇଟା ଜିନିଷ୍ ଆମେ ଚିହ୍ନିଥିନି। ତ ଆୟୁ ଯେତେବେଲେ ହେଲା ହେତିଲେ ତାହାକେ ଆଲୁ ଆଲୁ ବଲସନ୍ ସଭେ, ତାର୍ ମୁଡ଼େ ବାଲ୍ ଗୁଟେ ବି ନାଇଁ ଥାଇ, ଆରୁ ତୁମ୍ ପଡ଼ିଥିବା ନା, ହେଥିର୍ଲାଗି। ଏତେ କଷ୍ଟେ ମଷ୍ଟେ କରି ମୁଇଁ ଘରେ ଚଲିଛେଁ ଯେ ମୁଇଁ ଜାନିଛେଁ। ଆର୍ ଆମର୍ ଘରେ ଖଉଥିନୁ, ହେନ୍ତା ନାଇଁସେ ଯେ ନେଇ ମିଲୁଥାଇ, ଲେକିନ୍ ଘିନି କରି ଖଉଥିନୁ ଯେ କିନି ଟିକେ କମ୍ ମାତ୍ରାରେ ଖଉଥିନୁ। ଇନ ଯେନ୍ଟା ବି ଆନଲେ ଦେଖ, 50 ଅଢ଼ା କୁଆ ଯେତେ ମିଲୁଛେ, ଡେଲି ଡେଲି ଆମେ 300 ଟଙ୍କା ବି ପାତଲଘଣ୍ଟା କେଜି ଥିଲେ ଆମେ ପାତଲଘଣ୍ଟା ଚଟନି କରିକିରି ଖାଇ ପାରମୁ। କାରଣ ଆମ ଘରେ ତି ଯେନ୍ ଖଣିଆ, ଡଣିଆ, 50 ଅଢ଼ା, କୁହା, କୁହି ଯେତେ ଥିବା ସବକେ ତ ଚଟନି ବନେଇ କରି ଖାଏମୁ। 300 ଟଙ୍କା କେଜି ଥିବା ବେଲେ ବି ଆମେ ପିଆଜ ବି ଖାଇ ପାରମୁ, କାରଣ ବେପାର କରୁଛୁ ବୋଲେ। ସେନ ଘିନି କରି ଖାଉଥିନୁ ଯେ 300 ଟଙ୍କା କେଜି ବେଲେ ଆମେ ହେଲେ ଚଟନି କରି କରି ଖାଇବେ, କେନ୍ ଖାଇବା ପାତଲଘଣ୍ଟା ଚଟନି କରିକିରି? ହଁ, ଆମ ଘରେ ତମେ କେରେଟ୍ ଆନବ, 1000 ଟଙ୍କା ହେଲେ ବି, 10,000 ଟଙ୍କା ଦେଇକରି ବି ଗୁଟେ କେରେଟ୍ ଆନବ। 500 ଟଙ୍କା କେଜି ହେଇଥିବା ବେଲେ ବି 1000 ଟଙ୍କା ବି କେଜି ହେଇଥିବ, 200, 2000 ଟଙ୍କା ବି କେଜି ହେଇଥିବ, ତ ସେଟାକେ ଆମେ ଖାଏମୁ। ଖଣିଆ ଡୁଣିଆ ସବୁ ଥିସି ଆମର ଭିତରେ, ଖଣିଆ ଡୁଣିଆ ଭେଦା ନାଇଁ ଖଣିଆ ହେଇଥିବା କା। ସେଟା କସନ୍ ମାନେ ନାଇଁ ଖାଉଥାଇ ନା। ଦେଖ, ମୋର୍ ମା ଘରେ ଥିଲା ବେଲେ କିନି, ମୋର୍ ବହୁ ଘର୍, ଆମର୍ ଘର୍ ପଛଆଡ଼େ ମୋର୍ ବହୁ ଘର୍ ଗୁଟେ, ତାକର୍ ସାଙ୍ଗେ ବହୁତ ଭଲ୍ ପଟି କରିଥିଲେ। ତ ଜାଣା ବି ହେଲେ ଦିଆ ଅନା, ହେଁ, ତ ମାଛ୍ କେଜେ ରାନ୍ଧମୁ ବେଲେ ବି ସେ ଘରେ ବି ଆମକେ ତିନ୍ ପିସ୍ ଦେବେ, ଆମେ ବି ତା ଘରେ ତିନ୍ ପିସ୍ ଦେମୁ, କଥାକେ କହୁଛେଁ। ତା ଘର୍ ସାଙ୍ଗେ ଆମେ ସବୁ ଦିଆ ଅନା, ହେଁ। ତାପରେ ଯେନ୍ ଦେବେ ତାକର୍ ମାମୁଁ ଘରେ, ଯେନ୍ ଆମର୍ ଘର୍ ସାମ୍ନାତେ ମୋର୍ ନନା ଘରେ ଯେନ୍ ନାଇଁ କେଁ, ତ ସେ ଘରକେ ଆମେ ସବୁ ଦିଆ ଅନା। ତ ଯଦି ଆମେ ଗୁଟେ ବଡ଼ଟେ ତରବୁଜ କାଟମୁ ବେଲେ ଇନ କିନି ଆମେ ଚାର୍ ମାଇ ପିଲା ଖାଉଛୁଁ। ତ ସେନ କିନି ଆମ ଘରେ ବୁଢ଼ାଦା, ଦୀପକ, ମୁଇଁ, ଲିଲି, ମୋର୍ ମା, ମୋର୍ ବାପା, ଆମେ ଛଅ ପରିବାର। ତାରପରେ ସେ ଆମର୍ ଘରର୍ ପଛଆଡ଼େ ସେ ସଭେ ପୁରା ପରିବାର ହେଇକରି ଥିଲେ କିନି। ତ ସେ ଘରେ, ତାପରେ ସେ ଯେନ୍ ମୋର୍ ନନା ଘରେ ବୋଲିକରି କହୁଛେଁ, ମୋର୍ ବାପାର ତାକର୍ ବୁହେନ୍ ଘରେ, ତ ତାକର୍ ଘରକେ ଦେମୁ। ତାପରେ ମୋର୍ ମଝିଆ ମା ଘରକେ ଦେମୁ, ଯେତେବେଲେ ପଟି କରିଥିଲେ। ତ ସବକର୍ ସାଙ୍ଗେ ଯେତେବେଲେ ସେୟାର କରବ କିନି, ଏଡ଼େ ବଡ଼ ତରବୁଜ ହେଲେ ବି କିନି ପିସେ ପିସେ ଏଖା ହେବା, ଫାଲ୍ ଫାଲ୍ ଦନଗା ଦନଗା ତ ନାଇଁ ହୁଏ ନା। ହେ ଜିନିଷକେ କହେସନ୍ ଯେ କିନି, ମୋର୍ ଘରେ ଏଖା ଖାଉଛୁ। ଯେନ୍ ଜିନିଷ ତମେ ପିଲା ନାଇଁ ଖାଉଥିଲ, ସେ ଜିନିଷ ଆମ ଘରେ ତମେ ଗୋଟେ ଲୋକ ଖାଉଛ, ହେଲା? ହଁ, ତ ବେପାର କରୁଛ ବୋଲି ସିନା। ହଁ, ଚାଲ, ଚାଲ। ଛନ୍ ବାହାରି ତୁ ନା ହୋ। ଫିର୍ କାଲ୍‌କି ତ ଯିମୁ। ଫ୍ରେଣ୍ଡସ୍, ତ ଏବେ ହଉଛେ 3 ବଜିଆ ଟାଇମ୍, ଆଉ ଦେଖିଲ ଘୁରି ପଡୁଛେ ପରେ। ମୋର୍ ସେ ମଙ୍ଗଳସୂତ୍ର ବାହାର କରି ପକେଇଛେ। ଘିନିଛେ ବେଲକେ 2-4 ଦିନ ପିନ୍ଧସି, ହେଲେ କେବେ ବି ନାଇଁ ପିନ୍ଧବାର୍। ତ ଇନ ଯେନ୍ଟା କିନି ଇନ ବାନ୍ଧି ପକେଇଛେ ଇଟା। ଆଉ ଇଟା ତାବିଜ୍ ଭାଇ, ନଜର ନାଇଁ ଲାଗୁ କରି। ଆଗ ପଛର ଇଏ ସେ ସବକନ ଥୁ ଥୁ। ରବର ଛଡ଼େଇ ଆନିଥିନି ତ ନାଇଁ ଘିଚିଥାଇ। କପଡ଼ା ତ ଧର ଧର ଘିଚିନି। ଏନ୍ତା ପଏନ୍ ମାରଲେ କାଁ କରସ? ହେ ମିନ ମାନେ ଦେଖ। ତିନଟା ଅଛେ ବୋଲେ ତ ଇ ଲକେ ଥିସି ନା, ଖେଦଲେ ବି ନାଇଁ ଉସ୍କେ, ଆର୍ ଛନେ ମେଲା ହେଲେ ଡୁବ୍ କରି ଘରକେ ସମେଇ ଦେସି ଜାନିଛ। ତାପରେ ହେ ଆଡୁ ଢୁକସି, ଝରକା ଆଡୁ ଗୁଟେ। ଆଉ ଏଇନକେ ଥିସି ନା। ତ ମୁଇଁ କିନି ଯେବେ ବି ଆମର୍ ଘରକେ ଯାଏସିଁ କିନି, ଖାଲି କିନି ଶାଗ୍ ତୁନ୍ଦୁରା କି ବାହାର କିଛି ସାମାନ ନେଇ ଦେସି। ତ ଏଥର ଭାବୁଛେଁ କିନି ଘରେ ମୁଇଁ କିଛି ଗୁଟେ ବନାମି ଆର୍ ନେଇ ଦେମି। ଭାବୁଛେଁ, ପହଲା ତ ଭାବିଥିଲି ଗୁଜିଆ ବନାମି ବୋଲିକରି, ତାପରେ ଚିନି ରସ୍ ଯଦି ବଚିଯିବା, ତ ଆମେ ଯିମୁ କାଲ୍‌କେ ପୁରୀ, ତ କେନ୍ତା କରମି ଫିର୍? ତ ବଚିଯିବା ବୋଲେ ଚାଟି ଖାଇଦେବା। ଆମର୍ ଘରେ ଚାଟି ଜାନୁଛ ତ, ମାନେ କେ ବୁହି ନେବା କି ବେଲନେ, ଆର୍ ବାକି ତ ଚିନି ରସ୍‌କେ ତ ପିଇଦେବା। ତାପରେ ଭାବିନି ନାଇଁ, ନିମକି ଟିକେ ବନାମା ବୋଲିକରି। ତ ଆଜ୍ ବନାମା ନିମକି, ଆର୍ ଦୁରାବାଇ ଆମେ ବି ନେଇକରି ଯିମା, ଦୁରାବାଇ ଆମର୍ ଘରକେ ବି ନେଇଦେମି। ବେଲେ ଦେଖ, ମିଠା ଜିନିଷ୍ ହେଲେ କିନି ଆମ ସାନଲି ମା ଖାଇ ନାଇଁ ପାରେ, ଆମ ମଝିଆ ମା ତ ଖାଇ ପାରବା, ଲେକିନ୍ ଆମ ସାନଲି ମା ଖାଇ ନାଇଁ ପାରେ, ଆମ ମଝିଆ ପାକେ କିଛିଟା ନାଇଁ ଟିକେ। ଆର୍ ଝୁନୁକେ ବି ପସନ୍ଦ ନିମକି, ତ ହେଥିର୍ଲାଗି ମୁଇଁ ଭାବଲି ଚାଲ ଆଜି ନିମକି ଟିକେ ବନାମି। ମଇଦା ଅଛେ, ପ୍ୟାକେଟ୍ ବାଲା ଗୁଟେ ଡବାତେ ମୁଇଁ ଭରିଛେଁ। ତ ପ୍ୟାକେଟ୍ ବାଲା ଜଲ୍ଦି ଖରାପ୍ ନାଇଁ ହୁଏ, ଖୁଲାଟା ବହୁତ ଜଲ୍ଦି ଖରାପ୍ ହେସି। ତ ଆଜ୍ ବନାମା, ଦୀପକେ କହିଛେଁ, ତେଲ୍ ଟିକେ ଆନିଦେବା ବୋଲିଛେ, ସେ ଆମର୍ ଦେବ ବାବୁ ତ ଶୁଇଛନ୍। ମୋର୍ ପିଲା ଆସ୍ଲେ ନିକେ 3:30 ବଜେ ସ୍କୁଲରୁ ଆସ୍ବା। ଏତେ ଆମର୍ ଘର୍ ଛୁମା ଏଖା ସ୍କୁଲ ବଲ ତ, ଆମେ ହେଠାନ୍‌କେ ଆଗ ପେନ୍ ଆନି ଯାଉଥିନୁ ଜାନିଛ, ସକାଲେ ଆର୍ ସଞ୍ଜେ। ଏବେ ନି ଆନି ଯିବା ନା, ଘର୍ ଘର୍‌କେ ପେନ୍ ଆସ୍ଲା ନା, ଘର୍ ଘର୍‌କେ ଚୁଆଁ ହେଲା ନା। ତ ଏବେ ତ ଆନି ଯିବାର୍ ନାଇଁ ପଡ଼ବା ନା। ତ ସେନ ସେ ନୁ ଆସ୍ବା ବେଲେ କିନି ସେ ତେଲ୍ କେଜେ ଆନି ଦେଇଯିବା, ତାପରେ କିନି ମୁଇଁ ନିମକି ବନାବା ଷ୍ଟାର୍ଟ କରମି। ଆରୁ ସାମାନ ମାନେ ବି କାଣା ଟିକେ ଜୁଗରାବାର ଅଛେ ଯେ, ସେ ଆସ୍ଲା ପରେ ଯାଇକରି ବେଗ୍‌ଟେ, ତାର୍ ବେଗ୍‌ରେ ଏଖା ଯିମା କିନି। ଆର୍ ଗୁଟେ ମୋର୍ ବେଗ୍ ଯେନ୍ଟା ଅଛେ ସେଟା ବହୁତ ଓଜନ କରସି, ତ ଉଞ୍ଚେ ନାଇଁ ହୁଏ। ତ ତାର୍ ବେଗ୍ କିନି ଉଶାସ୍ ଲାଗ୍ସି, ସ୍କୁଲ ବେଗ୍ କିନି, ଆରୁ ସ୍କୁଲ ବେଗ୍ ଥି ବି ବହୁତ ସାରା ଜାଗା ହେସି, ତ ହେନ ଭରମି କପଡ଼ା ଲତା ମାନକେ, ସେ ଆସ୍ଲା ପରେ କିଛିଟା ଫେର୍ ଭରା ଭରି କରମି। ଇ ପ୍ୟାକିଂ ଜିନିଷଟା ନିକେ ଗୁଟେ ଦିନ ଆଗରୁ ପ୍ୟାକିଂ କର, ପ୍ୟାକିଂ କର, ଆସ୍ଲା ପରେ 2 ଦିନ, 3 ଦିନ ତ, ଗୁଟେ ଦିନ ତ ଛଡ଼ାବ, ଗୁଟେ ଦିନ ତ ମାନେ ସେଟାକେ ଚହତି ଚହତି କରି ଫିର୍ ରଖବ। କାହିଁ ଯିବ ଆସ୍ବ ବେଲେ କିନି ଇ ଝଞ୍ଝଟ୍ କେତେବେଲେ ନାଇଁ ସରେ, ହେଁ କିନି? କିନି ଇନ ପ୍ରାୟ ଲୋକକେ ନାଇଁ କହବାର୍ ଯେ ଆମେ କାହିଁ ଯିମୁ ବୋଲିକରି, ସତ୍ କହବାକେ ଗଲେ। ତ ସବୁଥର କିନି ଆମେ ଢିଣ୍ଡୋରା ପିଟି ଦେଇଥିସୁଁ, ଯିମା, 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 ଯିମା ବୋଲି, ବାକି ଯାଇ ନି ପାରୁଁ। ତ ପଛେ ଲାଜ୍ ଲୁଜ୍ ନା ଲାଗ୍ସି, ସଭେ ପଚାରସନ୍, "ହିବେ ଯାଉଥିଲ କେଜରେ?" ତ ହେଥିର୍ଲାଗି ଧର ନାଇଁ କହବାର୍ କାହାକେ ବି। ଇ କଲା କଲର୍ କଢ଼େଇ ଗୁଟେ ନେଇକରି କାଣା କରମି ବୋଲି ଭାବୁଥିବେ, ତ ନିମକି ବନାବାର ପ୍ରକ୍ରିୟା ମୁଇଁ ଷ୍ଟାର୍ଟ କରିଦେଲି ନା। ଆରୁ ଇଟା କିନି ମଇଦା ଥିଲା ଆଘରଟା, ତ ଅବସ୍ଥା ନାଇଁ ସେ ହେବାର୍ ବୋଲେ ତ ଡବା ମାନେ ସେ ଲବଡ଼ ଗୁଟେ ଗୁରେଇ କରିକିନି ସେଟାକେ ମୁଇଁ ଡବା ଭିତରେ ଭରି ଦେଇଛେଁ। ଆରୁ ପ୍ୟାକେଟ୍ ବାଲାଟା କିନି ଖରାପ ଜଲ୍ଦି ନାଇଁ ହୁଏ। ଆର୍ ଇଟା ବି ମୁଇଁ ଫେର୍ ବି ଛନକି ଦେଇଥିନି, ଆର୍ ଛନକିଲା ପରେ ବି କିନି ମାନେ ଅବସ୍ଥା ନାଇଁ ଏଖା ହେଇତେ, ଯଦି ଯେନ୍ କିରା ନାଇଁ ଲାଗିଥିସି, ହେ କିରା ନାଇଁ ଲାଗିଥେ ବୋଲିକରି କହୁଛେଁ, ସୁରି ବି ନାଇଁ ଲାଗିଥେ। ତ ଇନ କିନି ନୁନ୍ ବି ଡବା ସରିଗଲା ନା, ତ ଆୟୁକେ କହିଲି ଯା ତେଲ୍ ଆର୍ ନୁନ୍ ଆନିକରି ଆସ୍ବୁ, ସେତ୍କି ଭିତରେ ମୁଇଁ ଚଟକୁଥିସି। କରିଦେସି। ତ ଆୟୁ କିନି ଏବେ ଜଷ୍ଟ ଏକା ସ୍କୁଲରୁ ଆସିଛେ। ତ ଇନ କିନି ତାପରେ ମୁଇଁ ତେଲ୍ ଡବା ଇଟା ଦେଇଦେଲି ଆୟୁକେ ପୁଛି ପୁଛା କରି, କାରଣ ଅବସ୍ଥା ଦିଶି ନି, ହେଥିର୍ ଲାଗି ପୁଛି ପୁଛା କରି ଦେଇଦେନି। ଆରୁ ମିର୍ଚା ପାଉଡର ବି ଆନବୁ ସିଆଡ଼ୁ, ନୁନ୍ ବି ଆନବୁ ବୋଲିକରି କହିନି। ଆର୍ ଇନ କିନି ଅଂଶିକା ଆମର୍ ପାଲ୍ଟିବାର୍ ଲାଗି ଆସିଥିଲା, ବଟମ୍ ଖୁଲି ମଗାବାର୍ ଲାଗି। ତାପରେ କିନି ମୁଇଁ ଇଟା ଯେନ୍ ଛନକା ନାଇଁ ଥିସି କେଁ, ତ ଛନକାରେ କିନି ଇଟାକେ ମୁଇଁ ଛାନକି ଦେମି। ଆରୁ ଯେନ୍ ମଇଦା ପେକେଟ୍ ନେଇକେ ଦେଖ, ମୁଇଁ ରବର ଗୁଡ଼େଇ କରି ରଖ୍ସି। ଇଟା କିନି ଯଦି ଖୁଲା ହେବା, ଯଦି ସମ୍ବା ବେଲେ ଏଖା ଅବସ୍ଥା ହେବାର ବେଶୀ ଚାନ୍ସ ଥିସି କିନି, ହେଥିର୍ ଲାଗି। ତାପରେ ଇଟାକେ ମୁଇଁ ଛନକି ଦେମି। ଇଟା କିନି ଅଧା କେଜିରୁ କମ୍ ଏଖା ଅଛେ, କାରଣ ଅଧା କେଜିଆ ପେକେଟ୍। ଆର୍ ଇଟା ମୁଇଁ କାଢ଼ି କରି କିନି ଥରେ ଦୁଇଥର ମୁଇଁ ଚକେଲ୍ କସେ ରୁଟି ବନେଇ ସାରିଛେ, ତ ହେଥିର୍ ଲାଗି। ତାପରେ ଇନ ଦେଲି ସୁଢ଼ା ଟିକେ, ଯେହେତୁ ନିମକି ବନାମି, ଆର୍ ଟିକେ ବଡ଼୍ ସାଇଜ୍‌ର ସେ ନିମକି ବନାମି ବୋଲେ ତ ଯେନ୍ ସିଙ୍ଗଡ଼ା ସିଙ୍ଗଡ଼ା ଟାଇପ୍‌ର ନାଇଁ ଥିସି କେଁ, ହେଇ ଟାଇପ୍‌ର ମୁଇଁ ନିମକି ବନାମି। ମୁଇଁ କାଣା କରସି ଦେଖ, ନୁନ୍ ଆରୁ ମିର୍ଚା ପାଉଡର କିନି ଏକା ସଙ୍ଗେ ଦେଇକରି ଇଟାକେ ମୁଇଁ ଛନକି କରି କିନି ଚଟକି ଦେସି ତେଲ୍ ଦେଇକରି। ଲେକିନ୍ ମିର୍ଚା ପାଉଡର ଆଜ୍ ନାଇଁ ଥିଲା ଆମର୍ ତି, ଆର୍ ଜିରାରେ ମିକ୍ସ ମିର୍ଚା ପାଉଡର ଏଖା ଅଛେ, ତ ହେଥିର୍ ଲାଗି କିନି ଇଟାକେ ମୁଇଁ ଏନ୍ତା କରି ଏଖା ଛନକି ଦେନି, ଏନ୍ତା ହିଁ ଚଟକି ଦେମି ବୋଲ ତ। ସେ ଯଦି ଆନିକରି ଆସ୍ବା ବେଲେ ବେଲ୍ଲା ବେଲକେ ଟିକେ ଟିକେ ଉପରେ ଛିର୍ ଛିରେ କରି ବେଲି ଦେମି। ତ ଇନ ଦେଖିପାରୁଥିବେ, ଟିକେ ବି ନାଇଁ ବାହାରିବା, କିଛି ବି ନାଇଁ ବାହାରି ବୋଲ ତ, ଗୁଣ୍ ବି ନାଇଁ ବାହାରି, କାଣା କହେମି। ତ ଇନ ତାପରେ ଅଂଶିକାକେ କିନି ଡ୍ରେସ୍‌ର ବଟମ୍ ଖୁଲିଦେନି, ର ଟିକେ ବୋଲିଥିନି ନି ଆଛନେ। ତ ଇନ ଇଟା ଖୁଲିଦେନି। ତାପରେ କିନି ଇନ ମୁଇଁ ଦେଇଥିଲି କଲା ଜିରା ଟିକେ, ଆରୁ ଯେନ୍ଟା କି, କାଣା କହେସନ୍ ହେଟା ମୁଇଁ ବି ନାଇଁ ଜାନା, କଲା ଜିରା କହେସୁଁ ଆମେ, ଇଟାକେ କଲା ଜିରା ଟିକେ ଦେଇଦେନି। ଆର୍ କଲା ଜିରାକେ କିନି ନୁନ୍ ଦେଇକରି, ତେଲ୍ ଦେଇକରି ଇଟାକେ ମୁଇଁ ଚଟକି ଦେମି ନିମକି। ଆରୁ ଦେଖ, ମିଠା ବନାଲେ କିନି କଲା ଜିରା, ଅଜୁଆଇନ୍ ଇଟା ମାନେ ନାଇଁ ଦିଅନ୍ କି କିଛି ବି ହେନ୍ତା ନାଇଁ ଦିଅନ୍। ମିଠା ବନାଲେ କିନି ବସ୍ ଖାଲି ନୁନ୍ ଆର୍ ଚିନି ଯଦି ଦେବେ ବେଲେ ତେଲ୍ ଦେଇକରି ଚଟକିବେ ଆରୁ ଚିନିରେ ପାକବେ ବୋଲ ତ, ହେତ୍କି ହି କଥା ଏ। ତ ବସ୍ ସେଟା ଥିଲା କଥା। ତାପରେ କିନି ଇନ ମୁଇଁ ଦେଇଦେଲି ତେଲ୍, ଆରୁ ତେଲ୍ ବି ଡବାତି କମ୍ ଅଛେ, ଆର୍ ଗୁଟେ କଢ଼େଇରେ ଅଛେ ବୋଲ ତ, ମୁଇଁ ସେଟା ଧ୍ୟାନ୍ ହିଁ ନାଇଁ ଦେଇଥିଲି, ଡବାରେ ଟିକେ ବାଗି ଥିଲା। ତାପରେ ମୁଇଁ ଇନ ଚଟକିବା ଷ୍ଟାର୍ଟ କନି, ଆରୁ ଚଟକିଲି। ପହେଲା ତ ମଏନ୍ ବନାନି ବୋଲ ତ, ଯେନ୍ତା କି ତେଲ୍‌ରେ କିନି ମିକ୍ସ କଲି, ଏନ୍ତା କରି ମିକ୍ସ କଲେ କିନି ଟିକେ ଖାସ୍ତା ବନସି। ତାପରେ ପାଏନ୍ ଅଳ୍ପ ଅଳ୍ପ ଟିକେ ଦେଇକରି କିନି ତାକେ ମୁଇଁ ଚଟକିବା ଷ୍ଟାର୍ଟ କନି। ଆର୍ ଯେତେବେଲେ କିନି ଭଲସେ ଚଟକି ହେଇଗଲା, ଇନ ଟିକେ ମତେ ଲାଗଲା ଯେ କିନି ଟିକେ ମାନେ ଟିକେ ପାଣିଆ ଟାଇପ୍‌ର ଅଛେ, ତ ଯେହେତୁ ନିମକି ବନାମି, ତ ଟିକେ କଡ଼କ ଟାଇପ୍‌ର ବନୁ ବୋଲିକରି କିନି ଇନ ମୁଇଁ ଫେର୍ ଟିକେ ଗୁଣ୍ ଦେଇକରି ଫେର୍ ଚଟକିନି। ଭଲସେ ପୁରା ଚଟକିଲି, ଆଉ ଇଟାକେ ଛାଡ଼ିଦେନି 10 ମିନିଟ୍ ଖଣ୍ଡେ। ଆର୍ ସେ ଯାଇଛେ ଯେ ଯାଇଛେ ଯେ ଯାଇଛେ ନା, ଆର୍ ସେ ଘରର୍ ହାଲଚାଲ୍ ନାଇଁ ନା। ମାନେ ଯାଇଛେ ଯେ ସେ ଆର୍ କେତେବେଲକେ ଆସ୍ବା ଯେ କେଜାନେ, ଏତ୍କି ବେଲ୍ ହେଲା ବି ନାଇଁ ଆସ୍ବାର୍ ତାଲେ। ତ ମୁଇଁ ମୋର୍ କାମଟା ମୁଇଁ ପହେଲା କରିଦେଇଥିସି ବେନି, ସେ ତ ଆସ୍ବାର୍ ନାଇଁ ତାଲେ ମୁଇଁ ଇନ ଉପରେ ହେଇ ବି ମିର୍ଚା ଗୁଣ୍ଡ ଭୁରଭୁରାମି ବୋଲି। ଦେଖ, ନିମକି ଜିନିଷଟା କିନି ମତେ ଟିକେ ରାଗ୍ ରାଗ୍ ଟାଇପ୍‌ର, ତାପରେ ଟିକେ ଯେନ୍ ସେ ଚାଟ୍ ମସଲାର କି କଲା ନୁନ୍‌ର, ଯେନ୍ଟା କି ବିଟ୍ ଲୁନ୍ ନାଇଁ କହେସନ୍ କେଁ, ହେଇଟା, ଏନ୍ତା ଟିକେ ଟେଷ୍ଟ ଆସ୍ଲେ କିନି ମତେ ଭଲ୍ ଲାଗ୍ସି। ଆର୍ ମୁଇଁ କିନି ମନେ ମନେ ଖୁସ୍ ହଉଛେଁ, କାଲ୍‌କେ ଆମେ ପୁରୀ ଯିମା ବୋଲିକରି, ମାନେ ପୁରା ନାଚି ହି ପକଉଛେଁ, ମାନେ ଅଲଗା ପ୍ରକାର ହି ଗୁଟେ ଖୁସି ଅଛେ। ଆର୍ ଆଏଜ୍ ସାୟଦ୍ ରାଏତ୍ ଭର୍ ଆର୍ ମତେ ଝୁମୁରା ବି ନାଇଁ ଲାଗେ ନା, ଇ ଖୁସ୍ ଯେନ୍ ବତରେ ଡେଗୁଛେଁ ଯେ। ଛୋଟ୍ ବେଲେ କିନି ଯେନ୍ତା ରଥଯାତ୍ରା କି ଶିବରାତ୍ର ହେଲେ କିନି ରାଏତ୍ ଭର୍ ଝୁମୁରା ନାଇଁ ଲାଗୁଥିଲା, ଦିନ୍ ଭର୍ ଶାନ୍ତି ନାଇଁ ଲାଗୁଥିଲା ନି କେଁ। ତାପରେ ଇନ ଚଟକି ଦେଲି, ତାପରେ କିନି ଭାବଲି ଯେ କିନି ଛୋଟ୍ ଛୋଟ୍ ନିମକି ବନାମି ବୋଲୁଥିନି, ଆର୍ ଭାବଲି ଫେର୍ ନାଇଁ, ବଡ଼୍ ନିମକି ବନାସି ବେନି ବୋଲ ତ, ଯେନ୍ ନାଇଁ କେଁ ସେ ବଡ଼୍ ସାଇଜ୍‌ର ନିମକି, ତ ଛୋଟ୍ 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 ଗୁଟି ବନାଲି, ଆର୍ କିନି ଇଟାକେ ମୁଇଁ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ବେଲମି, ଆରୁ ନାଇଁ କେଁ ସେ ସିଙ୍ଗଡ଼ା ଟାଇପ୍‌ର ନାଇଁ କେଁ, ହେଇଟା ବନାମି ବୋଲଛେଁ। ତ ମୁଇଁ କିନି ଆକ୍ଚୁଆଲି ଫାର୍ଷ୍ଟ ଟାଇମ୍ ବନଉଛେଁ, ଆଗରୁ କେବେ ବି ନାଇଁ ବନେଇଥିଲି। ଇନ କିନି ଗୁଲା ଗୋଲ୍ ଗୋଲ୍ କରିକିରି ଗୁଟେ ଗୁଟେ କରି ବେଲବାର୍ ମୁଇଁ ଷ୍ଟାର୍ଟ କରିଦେଲି। ତ ଛୋଟ୍ ଛୋଟ୍ କରି ଯେହେତୁ ବନଉଛେଁ, ତ ବେଶୀ ଟାଇମ୍ ବି ନାଇଁ ଲାଗେନି କେଁ। ତ ଇନ ତାପରେ ମୁଇଁ ମୁଡ଼ି ମୁଡ଼ି କରି, ମୁଡ଼ି ମୁଡ଼ି କରି ଗୁଟେ ଗୁଟେ କରି ରଖିତେଲ୍ ଯିମି। ପହେଲା ତ ନାଇଁ କେଁ 8-10ଟା ବନାସି, ତାପରେ ଯାଇକରି ତେଲ୍ ଗରମ୍ କରମି, ନାହେଲେ ଗ୍ୟାସ୍‌ରଟା ତ ଫେର୍ କେତେ ଇଆଡ଼େ ବନଉଥିବ, ଇଆଡ଼େ ଛାନୁଥିବ, ଗୁଟେ ବନାବ, ଗୁଟେ ଛାନୁଥିବ, ହଇରାଣ ଲାଗିଯାଏସି। ତ ହେଥିର୍ ଲାଗି 10-12ଟା ବାଗି ପହେଲା ମୁଇଁ ବେଲସି, ତାରପରେ ଯାଇକରି ଗୁଟେ ଗୁଟେ କରି କରମି। ତ ଆୟୁ କିନି ଇଟା ଆନିକରି ଆସିଥିଲା ନା ତେଲ୍ ଆରୁ ନୁନ୍, ତ ଫେର୍ କାଣା କରନି, ସେଟାକେ କିନି ମିର୍ଚା ଗୁଣ୍ଡ ଆନବୁ ବୋଲିକରି କହିଥିନି, ସେ ଜିରା ଗୁଣ୍ଡ ଆନିକରି ଆସିଛେ। ଆର୍ ଏତ୍କି ଟାଇମ୍ ଯଦି ଲଗେଇଛେ, ମୁଇଁ ଛନକିଲି, ଚଟକିଲି, 10 ମିନିଟ୍ ଖଣ୍ଡେ ଏଟାକେ ରେଷ୍ଟ ହେବାର୍ ଲାଗି ଦେନି, ତାରପରେ କିନି ଫେର୍ ତେଲ୍ ଟିକେ ଦେଇକରି ଫେର୍ ଚଟକିନି, ଆର୍ ବେଲିବାର୍ ବେଲକେ ସେ ଆସିଛେ ମୋର୍ ପିଲା ବେଲେ କିନି, ଇଟା ଫେର୍ ଥରେ ପଠେଇଛେଁ ବେଲକେ ଆର୍ କେତେ ବେଲକେ ଆସ୍ବା କହ? ତ ମିର୍ଚା ଗୁଣ୍ଡ ଜାଗାଥି ସେ ମସଲା ଗୁଣ୍ଡ ଆନିକରି ଆସ୍ଲା, ତ ମୁଇଁ ଆର୍ କାଁ କର୍ମି ତାଲେ? ଜିରା ଗୁଣ୍ଡ ତ ଦେଇ ନାଇଁ ପାରେ, ଜିରା ଆର୍ ମିର୍ଚା ଗୁଣ୍ଡର ଭଜା ତ ମୁଇଁ ଅଲରେଡ଼ି ରଖିଛେଁ। ଅଲଗ୍ ସେ ମୁଇଁ ମିର୍ଚା ଗୁଣ୍ଡ ବନେଇ କରି ନାଇଁ ରଖବାର୍ ବୋଲ ତ। ମିର୍ଚା ଥିଲା ଯେ କିନି ମୁଇଁ ବିକିଦେନି, 2-1.5 କେଜି ଏନ୍ତା ବିକିଦେନି କିନି। ହେଥିର୍ ଲାଗି ମୁଇଁ ମିର୍ଚା ଗୁଣ୍ଡ ବନେଇ କରି ନାଇଁ ରଖବାର୍, ଏଥର ଦୁକାନୁ ଆନମି ବେନି ଯେ। ତାପରେ ଇନ ତେଲ୍ ଗରମ୍ ହେବାର୍ ଲାଗି ଛାଡ଼ିଦେନି, ଆର୍ ତେଲ୍ ଗରମ୍ ହେବାର୍ ଭିତରେ କିନି ମୁଇଁ ଫେର୍ କେତେଟା ଗୁଟି ବନେଇ ପକାନି। ଆର୍ ଇନ ପଙ୍ଖା ଟିକେ ଚାଲୁଥିଲା ବେଲକେ କିନି ଦେଖୁଛ କିନି ହାବା ଟିକେ ଟିକେ ବାଜୁଥିଲା ବୁଆ, ଯେନ୍ତା ଶାନ୍ତି ନାଇଁ କହନା। ନାଇଁ ହେଲେ କିନି ହେଲୋଜେନ୍ ଲାଇଟ୍ ଜଲେଇ କରି ମୁଇଁ ଭିଡ଼ିଓ ବନାସି କିନି। ଏବେ ଦେଖ, ବର୍ଷା ଦିନ ଆର୍ ସେ ଝରକାରୁ ବି କିନି ଭଲ୍ ଉଙ୍କିଆ ନାଇଁ ଆସେ। ଇନିକେ କିନି ବଡ଼୍ ଝରକାଟେ ଅଛେ, ଛୋଟ୍ଟା ଝରକାଟେ ଅଛେ, ଫେର୍ ବି କିନି ହିନ ଉଙ୍କିଆ ଭଲସେ ନାଇଁ ଆସେ। ତ ହେଥିର୍ ଲାଗି କିନି ହେଲୋଜେନ୍ ଲାଇଟ୍ ଫେର୍ ଜଲାବାର୍ ପଡ଼୍ସି, ଫେର୍ ଧୂପ୍ ବଲ୍ ଗୁଟେ ଜଲାବାର୍ ଲାଗି ପଡ଼୍ସି। ହେତ୍କିଟେ ଜଲାବାର୍ ଭିତରେ କିନି ମତେ ଝାଲ୍ ଝାଲ୍ ପୁରା ନିଥିରି ଯାଏସି। ତ ସିଆଡ଼େ କିନି ଟେବୁଲ୍ ଫ୍ୟାନ୍କେ ଆନିକରି ଚଲେଇଛେଁ। ତ ଟିକେ ଟିକେ ଯାଇକରି ସେନିକେ ହାବା ଟିକେ ଟିକେ ଖାଇକରି ପଲେଇ ଆସୁଛେଁ। ତାପରେ କିନି ଇଟା ହାଲକା ଗରମ ହେଇଥିଲା, ତ ମୁଇଁ କାଣା କନି, ସେ ଯେନ୍ ସିଙ୍ଗଡ଼ା ବାଗି ନାଇଁ ବନେଇଥିଲି, ସେଟାକେ ଗୁଟେ ଗୁଟେ କରି ଛାନତେଲ୍ ଗନି, ମାନେ ଝପାତେଲ୍ ଗନି। ତାପରେ କିନି ହେଟା ଟିକେ ତେଲ୍ ବହୁତ ଟିକେ କମ୍ ଗରମ ହେଇଥିଲା ବଲ ତ ହେନ୍ତା ଲାଗଲା ମତେ। ତାପରେ ଧୀରେ ସେ କିନି ଇଟା ଉଫଲି ଆସଲା, ଆରୁ ଇଟା କିନି ଯେନ୍ ଲେୟାର ଲେୟାର ଟାଇପ୍‌ର ଯେନ୍ ଚେର୍ କୁନ୍‌କେ ବାନ୍ଧି କରି ଝପେଇଛେଁ କିନି, ତ ଯେତେବେଲେ ଇଟା ହେବା ନିକେ ବହୁତ ବଢ଼ିଆ ହେବା ମତେ ଯାହା ଲାଗୁଛେ। ଇ ନିମକି କିନି, ଆମେ ଯଦି ଦୁକାନେ ଘିନ୍‌ମା ବେଲେ ଇଟା ପଡ଼୍ସି ଗୁଟେକେ 5 ଟଙ୍କା, ଆରୁ ଇଟା କେତେ ଟଙ୍କା ସରିଥିବା କହ? ଯଦି 30 ଟଙ୍କା କି 40 ଟଙ୍କା ଯଦି ଅଧା କେଜି ମଇଦା ହେଇଥିବା, ଆର୍ ତେଲ୍ ଯଦି ସରିଥିବା ବେଲେ ପାଏ ତେଲ୍ ସରିଥିବା, ତ କେତେ ସାରା ବନି ଯାଉଛେ। ଘରେ କିନି ଏନ୍ତା ହେଲ୍ଦି ବନାହ, ହେଲ୍ଦି ଖ ଆର୍ ହେଲ୍ଦି ବି ରହ। ବାହାରୁ ଆନି ଆନିକି ସବୁ ଜିନିଷ୍ ଖାଇବାର୍ ଜରୁରୀ ନାଇଁ ନା। ତ ଇନ ତାପରେ ମୁଇଁ ଛାନବାର୍ ଷ୍ଟାର୍ଟ କନି, ଆଉ ଇନ ଫିର୍ ବେଲବାର୍ ବି ମୁଇଁ ଷ୍ଟାର୍ଟ କରିଦେଇଛେଁ। ମାନେ ଅଧା ଅଧା ବେଲି ଦଉଥିସି ବେଲକେ ସିଆଡ଼େ ସରତେଲ୍ ଯାଉଥିବା ବେଲେ ଇଆଡ଼େ ଛାନତେଲ୍ ଯାଉଥିବା ବେଲେ ନାଇଁ କେଁ, ତ ହେନ୍ତା ଭାବିକରି। ତ ଆପଣମାନଙ୍କୁ ଯଦି ମୋର୍ ନିମକି ବନାବାର୍ ରେସିପିଟା ଯଦି ଭଲ୍ ଲାଗିଥିବା ବେଲେ ଜରୁର ସେ ଗୁଟେ ଲାଇକ୍ କରବେ। ଆର୍ ମିଠା, ସେ ଗୁଜିଆ ବନାମି ବୋଲିଥିନି, ଫେର୍ ଭାବଲି ଗୁଜିଆ ନାଇଁ ବନା ହେନା ବୋଲିକରି। ତ ଗୁଜିଆ ବନାଲେ ଆକ୍ଚୁଆଲି ବହୁତ ଟାଇମ୍ ଲାଗ୍ସି। ଦେଖ, ଛୋଟ୍ ଛୋଟ୍ କରି ବେଲବ, ତାପରେ ସେଟାକେ ଫେର୍ ଭିତରେ ପୁର୍ ଦେବ, ପୁର୍ ଦେଇକରି ସେଟାକେ ଚିପକାବ ପେନ୍ ଦେଇକରି, ତ ହେଇଟା ବହୁତ ଟାଇମ୍ ଲାଗ୍ସି। ମସିନ୍ ରଖିଥିଲେ କାଁ ହେଲା, ଛାଞ୍ଚ ବୋଲ ତ, ମସିନ୍ ତ ନାଇଁ, ସେ ଛାଞ୍ଚ ସେଟା। ତ ସେ ଛାଞ୍ଚରେ ବନାଲେ ବି ବହୁତ ଟାଇମ୍ ଲାଗ୍ସି। ତ ଏଇଟା ମୁଇଁ ଏନ୍ତା ହିଁ ବନେଇ ଦେସି ବୁଆ ବହିନି। ଆରୁ ସବସେ ମେହନତ ବାଲା କାମ ସେଟା ଆକ୍ଚୁଆଲି। ତ ଏଇଟା ବହୁତ ଜଲ୍ଦି ସରିଯିବା, ଆରୁ ବେଶୀ ନାଇଁ, ଚାର୍ ପାଞ୍ଚ ଥରେ ସରିଗଲା। ପଛରଟା କିନି ଟିକେ ତେଲ୍ ବେଶୀ ଗରମ ଥିଲା, ତାପରେ ସ୍ଲୋ ଟିକେ କରିଦେନି, ଫେର୍ ଝପାଲି, ଝପେଇ କରିକିନି ସ୍ଲୋ ଗ୍ୟାସ୍‌ରେ ଟିକେ ବାଗି ସିଝବାର୍ ଲାଗି ଦେଲି, କାରଣ ଚାର୍ ଚାର୍ ଥର କରି ମୁଡ଼ିଛେଁ କିନି ହେଥିର୍ ଲାଗି। ତାପରେ କିନି ଇଟା ଧୀରେ ଧୀରେ ହେଇ ଆସବାକେ ଧୀରେ ଧୀରେ ମୁଇଁ ଛାନତେଲ୍ ଗନି। ଆଉ ଏଇଟା କିନି ଦେଖୁଥିଲି ଯେ ଇଟା ବେଲେ ଟିକେ ସିଝିଛେ କି ନାଇଁ ସିଝବାର୍, କୋରଲୋ କରୁଛେ କି ଲସ୍ କରୁଛେ ବୋଲିକି। ତ ଲାଗଲା ମତେ ଟିକେ ଲସ୍ କରୁଛେ ବାଗି ଲାଗଲା। ତ ଫେର୍ ଥରେ କିନି ହେଟା ଲାଷ୍ଟ ବେଲକେ ଛାନି ଦେମି, ଆର୍ ଇଟା କିନି ଟିକେ ଭଲସେ ଲାଲ୍ କରି ଟିକେ ଛାନସି, ଯେହେତୁ ଚାର୍ ଲେୟର୍‌ରେ ବନେଇଛେଁ ବେଲକେ କିନି ଟିକେ ଲାଲ୍ କରି ଯଦି ଛାନମି ବେଲେ କ୍ରିସ୍ପି ବନବା ନି କେଁ। ତ ବସ୍ ସେଟା ଥିଲା କଥା। ଆରୁ ମତେ କିନି ମନ୍ କିନି ସିଆଡ଼େ ଥିସି, ନାଇଁ, ମୁଇଁ ଗୁଟେ ବି ନାଇଁ ଖାଏ। ମତେ ଭଲ୍ ନାଇଁ ଲାଗେ ନୁନିଆ ଜିନିଷ୍ ମାନେ ଟିକେ ହେତେ ମତେ ଖାସ୍ ନାଇଁ ଲାଗେ। ସେଟା ଗୁଟେ ଅଲଗା ପ୍ରକାର ଟେଷ୍ଟ ଥିଲେ ଯାଇକରି ମତେ ଭଲ୍ ଲାଗ୍ସି। ମିକ୍ସଚର୍ ଭିତରେ ବି କିନି ମୁଇଁ ବାଛି କରି ଗୁଟେ ଯୁଡ଼େ ମିକ୍ସଚର୍ ଖାଏସି। ଆର୍ ମୁଇଁ ମହାଲିଙ୍ଗ ଗଲେ ହିଁ ଆନିକରି ଆଏସି। ତ ସେ ଦୁକାନ୍ ବାଲା ଜାନିଛନ୍ ଯେ କିନି ମୁଇଁ ଯେତେବେଲେ ରାଗ୍ ମିକ୍ସଚର୍ ଦିଅ, ରାଗ୍ ମିକ୍ସଚର୍ ବୋଲିକରି କହେଲେ କିନି, ମିର୍ଚା ଦୁଇଟା ତମ ଘରେ ବଜାରେ ବିକ୍ସ ଯେ ମିର୍ଚା ଦୁରା ଖାଇଦେଲେ ନାଇଁ ହେନ୍ତା? ନାଇଁ ଗୋ, ଆମର୍ ଘରେ କଞ୍ଚା ମିର୍ଚା ବି ଅଛେ ଆର୍ ଶୁଖା ମିର୍ଚା ବି ଅଛେ, ଲେକିନ୍ ମିର୍ଚା ନାଇଁ ଖାଏ ମୁଇଁ ବୋଲେ ମୁଇଁ, ନାଇଁ ହେଲେ ମିର୍ଚା ବି ଖାଏସି ମିଶେଇ କରି ବି ବୋଲେ କେ ବେଲେ କିନି ହେନ୍ତା। ତ ଚିହ୍ନି ଗଲେ ନା କିନି ଦୁକାନ୍‌କେ ଯାଇ ଯାଇ କରି। ଆର୍ ଇମନ୍‌କେ ବି ସଭେ ଚିହ୍ନିଛନ୍ ବଜାର୍ ଯାଏସନ୍ ବୋଲିକେ। ତ ଇନ ତାପରେ ଫେର୍ ଥରେ ମୁଇଁ ଝପାଲି, ଆର୍ ଝପାବାର୍ ସାଙ୍ଗେ କିନି ଲେୟର୍ ପୁରା ଏନ୍ତା ହିଟତେଲ୍ ଆଇସି, ବଢ଼ିଆ ଲାଗ୍ସି ବୋଲ ତ ଦେଖବାର୍ ଲାଗି। ତ ମୁଇଁ ଆପଣମାନଙ୍କୁ ବି ହେଥିର୍ ଲାଗି ଟାଇମ୍ ପାସ୍ କରୁଥିନି ଆର୍ କାଣା ଥାଲି। ତ ହେଇଟା କଥା ଏ, କମେଣ୍ଟ କରବେ, ଆପଣମାନଙ୍କର ପିଆରା ପିଆରା କ୍ୟୁଟ୍ କ୍ୟୁଟ୍ କମେଣ୍ଟ କରବେ। ଆର୍ ଯେନ୍ ମାନଙ୍କର ନାଁ ବି ନେବାର୍ ଅଛି କିନି, ମୁଇଁ ପୁରୀରୁ ଯାଇକରି ଫିରସି ଭାଇନା, ଆର୍ ତାରପରେ ଯାଇକରି କିନି ମୁଇଁ ଆପଣମାନଙ୍କର ନାଁ ନେଇକରି କହେମି ଯେ କାଁ କାଁ ନାଁ କିଏ କିଏ କମେଣ୍ଟ କରିଥିଲେ। ଆର୍ 2-4 ଦିନ ମୁଇଁ କମେଣ୍ଟ ରିପ୍ଲାଏ ଦେଇ ନାଇଁ ପାରେ, ତ ଇଗ୍ନୋର କରବେ ସେ କଥାକେ, ନାହେଲେ ଦିଦି ରିପ୍ଲାଏ ନାଇଁ ଦେବାର୍ ବୋଲବେ। ସୋ, ଘରନ ଟିକେ ଗଦି ଥିବାର୍ କିନି ଚୁଆଁ ନିକେ ଆସଲେ ଯେନ୍ ଥଣ୍ଡା ଥଣ୍ଡା ପବନ, ମାନେ ପୁରା ଅଲଗା ହି ପ୍ରକାର ଲାଗ୍ସି। ଆର୍ ମତେ ତ ବହୁତ ଭଲ୍ ଲାଗ୍ସି ଏନିକେ ଆସଲେ। ତ ଲାଇଟ୍ ପଲେଇ ଗଲା ବେଲକେ ପଙ୍ଖା ଚଲେଇଥିନି, ଫିର୍ ବି ଲାଇଟ୍ ପଲେଇ ଗଲା ତ ବନ୍ଦ ହେଇଗଲା। ତ ଗହତିବା ଏଖା। ତାପରେ ମୁଇଁ ଇଟା ଚାଉଲ୍ ଆରୁ ଦାଏଲ୍ ଇ କରି ଆସିଛେଁ, ଧୁଇ ଆସିଛେଁ। ତାପରେ କିନି ଆଜ୍ କିନି ଇ ହାତେ ନା ମେହେନ୍ଦି ରଚେଇମି, ପହେଲା ରନ୍ଧା ବଢ଼ା ସାରଲା ପରେ। ଆର୍ ମୋର୍ ବ୍ଲୁଟୁଥଟା ହାତେ ଧରିଥିନି କିନି, ତ ସେଟା ଗଲା ଏବେ ପାନିରେ ପଡ଼ି, ହେଥିର୍ଲାଗି ମୋର୍ ଜୀବନ ହେଇଯାଇଥିଲା, କାରଣ ଗୁଟେ ଖରାପ ହେଇଗଲା ନା, ଗୁଟେ ହିଁ ଅଛି, ଦୁଇ କାନରଟା ଭିତରୁ ଗୁଟେ। ତ ଆଜି ହାତେ ମେହେନ୍ଦି ରଚେଇମି, ସଙ୍ଗକେ ଟିକେ ରଚେଇ କରାମି। ଆର୍ ଯଦି ଆମର୍ ଝୁନୁ ଯଦି ଆମର୍ ସଙ୍ଗେ ଯିବା ବେଲେ କିନି ଝୁନୁକେ ରଚେଇ ମଗାମି ହାତେ। ବେଲେ ତାହାକେ ଫୋନ୍ କରମି, ରନ୍ଧା ବଢ଼ା ସାରମି, ସବୁ କାମ୍ ସାରମି, ତାପରେ ତ ଭାତ ଦାଏଲ୍ ଟିକେ ବସାସି, ଟାଇମ୍ ହେଲାନ ଆମର୍ ରୋଡ୍ ବାଟେ ଯିବାର୍। ତ ରାନ୍ଧି ସାରଲେ ତ ଫେର୍ ଯିମି। ସନ୍ଧ୍ୟା ଟାଇମ୍‌ରେ କିନି ଆମେ ରୋଡ୍ ଆଡ଼େ ବୁଲି ଆସିଥିନୁ, ଆର୍ ଏତେ ସୁନ୍ଦର ଭ୍ୟୁ ଥିଲା କିନି ଆପଣମାନଙ୍କୁ ନାଇଁ ଦେଖିକରି ମାନେ ରହି ନାଇଁ ପାରଲି। ଭାବୁଥିଲି ଆର୍ ଭିଡ଼ିଓ ନାଇଁ କରେନା ବୋଲି। ତ ଇନ କିନି ପୁରା ସବୁଆଡ଼େ ହରିୟାଲି ହରିୟାଲି, ଆର୍ ପାହାଡ଼ କିନି ପୁରା ଅଧା କିନି ସେ ବାଦଲ ଭିତରେ ଢାକି ହେଇଯାଇଛେ, ଦେଖି ପାରୁଥିବେ। ତ ହେଥିର୍ ଲାଗି କିନି ମତେ ଲାଗଲା ଟିକେ ସେୟାର କରସି, କେତେ ସୁନ୍ଦର ଜାଗା ଦେଖନୁ, ମତେ ତ ବହୁତ ଭଲ୍ ଲାଗ୍ସି ଏନ୍ତା। ଫ୍ରେଣ୍ଡସ୍, ଆର୍ ଇଟା ନାଇଟ୍, ମାନେ ରାଏତ୍ ହେଇଗଲା ନା, ମୁଇଁ ଜଲ୍ଦି ଖାଇକରି ଯିମି ଆର୍ ମେହେନ୍ଦି ଟିକେ ରଚେଇ ମଗାମି ବୋଲୁଥିନି। ତ ହଁ, ମେହେନ୍ଦି ଟିକେ ରଚେ ମଗାମି ବୋଲିଥିଲି, ଲେକିନ୍ କିନି କାଣ୍ଡ ହେଇଗଲା ଜାନିଛ କିନି, ମାନେ ପଇସା ହିଁ ଗୋଲମାଲ ହେଇଗଲା ଜାନିଛ। ଆର୍ ମୁଇଁ ହିସାବ କରି କରି ଅଥା ହେଇଗନି, ମୁଇଁ ସୋର୍ ବି ନାଇଁ ପାଇଲି। ଆର୍ ମୁଇଁ ଭାବୁଛେ ମାନେ ଏତେ ପଇସା ରଖିଥିଲି, କାଏଁ ହେଇଗଲା, 5-6 ହଜାର ଉନା ହେଇଯାଇଛେ। ହଁ। ତ 5-6 ହଜାର ଉନା ହେଇଯାଇଛେ, କାଏଁ ହେଇଗଲା ପଇସା, କାଏଁ ହେଇଗଲା। ତ କାଲ୍‌କେ ବାହାରିବାର ଅଛି ଫେର୍, ହେଁ କିନି। ତ ମୁଇଁ ଫେର୍ ଏଛନ୍ ଯେତେବେଲେ ଗନଲି କିନି, ତାପରେ ପୁରା କପଡ଼ା ଲତା ସବ୍ ବାଛି ପକାଲି, କେନେ ଗୁଟେ ତ ରଖିଥିମି। ଆର୍ ଘରକେ ତ ଆମର୍ କେନ୍ ବି ନାଇଁ ଆସେ, ଆର୍ ମୁଇଁ ତାଲା ଦେଇ, ମୁଇଁ ଘରୁ କାହିଁ ବି ନାଇଁ ଯାଏ, ଆର୍ ଯଦି ମୁଇଁ ଯିମି ବୋଲେ ବି ତାଲା ଦେସି, ବାର ଦୁଆରେ ଚାବିକେ ଉହ୍ଲେଇ ଦେସି ଆର୍ ଯାଏସି। ତ ସେନୁ ଭେଲ୍ କାଣା କାଣ୍ଡ ହେଇଗଲା କିରେ ବୋଲିକରି, ତାପରେ କିନି, ଗୁଟେ ଗୁଟେ ଯେତେବେଲେ ହିସାବ କଲି ସବୁ ପଇସାକେ କିନି, ତାପରେ ଯାଇକରି ଭେଟ୍ ପାଇଲି ଯେ ପଇସାଟା ଅଛେ ବୋଲିକରି, ଜାନିଛ କିନି, ମାନେ ଇଥି ସେଥି ସେଥି ହେଇକରି ପଇସା ଥିଲା କିନି। ଜରିରେ ଗଠେଇ କରି ରଖିଥିଲ ନି ସେ। ମୁଇଁ ସେ ଯେନ୍ ନାଇଁ କେଁ ପଇସା ମାନେ ଯେନ୍ ଆସ୍ବା କିନି, ହେ ପଇସା ମାନକେ ହିସାବ କନି। ଇସି ମେମ୍ବର ପଇସା, ଆମର୍ ୟୁଟ୍ୟୁବର ପଇସା, ସୁଭଦ୍ରା ଯୋଜନା ପଇସା, ତ ଯିବ ସୋର୍ ପାଇନି। ହାତେ ମୋର ପଇସା ରଖିଥିବ। ଇ ଲୋକର ମୁହଁ, ତମର ମୁହଁ ସୁକୁଡ଼ି ଯାଇଥିଲା ନା? ଆରୋ ଗୋର ନା କରବ। ଶଲା କେତେ ଶାନ୍ତି ରହୁଛୁ, ଶଲା 6 ମାସ ହେଲା ଆମେ ଝାଡ଼ା ଫାଡ଼ା କିଛି ନି ହବା। 5000 ଟଙ୍କା। ଏଠି ନା ମୁହଁ ହେଇଯାଇଥିଲା। 5000 ଟଙ୍କା ହଜିଗଲା, ମୁଇଁ ଏନେ ଗ୍ରୁପ ବାନ୍ଧୁଛି, ଦୁଇଟା ଗ୍ରୁପ ସରିଯାଇତା। ମାନେ ଏତ୍କି କଥା ମନ ଭିତରେ ଭାବୁଥିଲି, ମୋର ପ୍ରତି ଆବାଜ ଆସୁଥିଲା। ହଁ, ଯା, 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 ଲଗେ ମଗା। ଯା, ନାନୀକେ ଆନବ, ଆରୁ ଯା। ହଁ, ଯା, ରଚେ ମଗାବ, ଯା, ମେହେନ୍ଦି ନେ। ବହୁତ ଲେଟ୍ ହେଇଥିଲା ନା, ସେତେବେଲକେ ଆମେ ଖାଇଲୁଁ, ଆରୁ ତେଲ୍ ବି ଥଣ୍ଡା ହେଇ ସାରଲା ପରେ ନେକେଁ କାଏଁତି ଗୁଟେ ଭରିଦେମି ବେନି, ଯେ ନିମକି ବନେଇଥିଲି କିନି ଜରିରେ ଭରି ଦଉଛେଁ। ଆରୁ ଦେଖ, ଖୁଲା ସଙ୍ଗେ ଥିବା ବେଲେ କିନି ମୀନ ବି ଖାଇଦେବା। ଆମ ଘରେ ତିନି ତିନିଟା ଛୋଟ ଛୋଟ ମୀନ ଅଛନ୍, ଆର୍ ବଡ଼ଟା ମୀନ ଗୁଟେ, ତ ଏତେ କଲ୍ କଲ୍ କରୁଛନ୍ ଯେ ନାଇଁ କହନା, ଘର୍ ଟିକେ ମେଲା କରି ନାଇଁ ପାରବାର୍। ଆମେ ଦୁଆରେ ବସିଥିମୁ ବେଲେ ବି କିନି ସିକିଲା ଦେଇକରି ବସବାକେ ପଡୁଛେ, କାରଣ ଖାପି ଦେବ ବେଲେ ବି କିନି ସେ ମୀନ ମାନେ ଘରକେ କେନ୍ତା ସମି ଯାଉଛନ୍ ଏଖା। ଆରୁ ତେଲ୍ ବି କିନି ଡବାତି ଏଖା ଭରିଦେମି, ହେଥିର୍ଲାଗି ଇଟା ଖୁଟିରେ କିନି ଚାଟିର ଡର୍, ହେଥିର୍ଲାଗି କିନି ଯେନୁ ମୁଇଁ ଇଟା ସେ ଲକ୍ଷ୍ମଣ ରେଖା ଗାର୍ ଘିଚିଛେଁ କିନି, ସେଠାନୁ କିନି ଏନ୍ତା କିନ୍ଦ୍ରେ ଦେଇଛେଁ। ଇଆଡ଼େ ସକାଲର ଆଲୁ ଆର୍ କୋରକୋଇଟ୍ ଥିଲା, ସେଟାକେ ମୁଇଁ ଭାଜିଦେଲି ଆର୍ ଟିକେ ଗରମ କରିଦେନି। ତାପରେ ଦାଏଲ୍, ତ ଏନ ବାପା କହିଲେ ଯେ ଦାଏଲ୍ ଟିକେ ଦେ ବୋଲିକରି, ତ ଦାଏଲ୍ ଟିକେ ଏନ୍ତା ପଠେଇଦେନି ଆୟୁର୍ ହାତେ। ତ ଖାଇ ଖୁଆ ସାରସି, ତାପରେ କିନି ଯିମି ମୁଇଁ ମେହେନ୍ଦି ଲଗେଇ ହେଇ, ଆରୁ ଅଂଶିକାକେ ବଟେଇ ଦେଇଛେଁ, ଜଲ୍ଦି ଯା ତୁଇ ମେହେନ୍ଦି ଲଗେଇ ହେଇ କରା, ତାପରେ ଯାଇକରି ମୁଇଁ ଯିମି ବୋଲିକରି। ଦେଖ, ଡେବ୍ରି ହାତେ ତ ମୁଇଁ ରଚେଇ ହେଇ ପାରସି, ଲେକିନ୍ ଖାଇ ହାତଟା ତ ମୁଇଁ ରଚେଇ ହେଇ ନାଇଁ ଜାନେ କହ। ଆରୁ ଆଘ କିନି ମୁଇଁ ରଚେଇ ହେଇ ପାରୁଥିନି, ଲେକିନ୍ ଏବେ କିନି ମୁଇଁ ରଚେଇ ହେଇ ନାଇଁ ପାରେ। ନାଇଁ ହି ହୁଏ ମୋର୍ ହାତେ। ଆରୁ ମୁଇଁ ତ ଖାଇ ହାତେ କିନ୍ଦ୍ରିବାକେ କେତେ ମୁସ୍କିଲ୍ ହଉଛେ, ଆର୍ ଡେବ୍ରି ହାତେ ମୁଇଁ ରଚେଇ ହେଇ ପାରସି କାଁ କହ? ତ ଇନ ଦାଏଲ୍ କିନି ଏଖାସଁ ମୁଇଁ କାଢ଼ି ଦେଇଛେଁ ନା, ଲେମ୍ବୁ ଚିଟକିବେ କିନି ହେଥିର୍ ଲାଗି। ସବୁଦିନ ଆମ ଘରତି ଚାହା ବନଉଛୁଁ ଯେ ସବୁଦିନ ଚାହା ଫିକା ହଉଛେ, ଆଏଜ୍ ବି ହେନ୍ତା ହେଇଛେ। ଚାହା ମୁଇଁ ଟିକେ କମ୍ ପିଉଛେଁ, ଆରୁ ଆୟୁକେ ପିଇବା ବେଲେ କିନି ନାଇଁ ପିଏ, ଆର୍ ନାଇଁ ପିଏ ବୋଲିକରି କହେବ ବେଲେ ସେ ପିଇମି ବଲବା। ତାପରେ କିନି ଇନ ମୁଇଁ ଇଟା ମେହେନ୍ଦି ରଚେଇ ହେଇକରି ଆସିଥିଲି ନା, ହାତର ମୁଠି କିନି ଆମର୍ ବେଙ୍ଗଟି ଭରିଦେଲି, ଇଟା ମେହେନ୍ଦି ଦୁଇ ସାଇଡ୍‌କେ ଏନ୍ତା ଟିକେ ଟିକେ ଏଖା ରଚେଇ ଦେଲି। ବେଲେ ସେ ସାକ୍ଷୀ କିନି କାନ୍ଦୁଥିଲା କିନି ହେଥିର୍ ଲାଗି, କାରଣ ଉଲେଇ ହେଇ ଆସୁଥିଲା, ସେ ଦୁଇ ଲୋକ୍ ଖଉଛନ୍ ଇଟା ଭୁଜି ଭାତ୍ ବୋଲିକରି। ତ ଇଟା ଅଂଶିକାକେ ରଚେଇ ଦେଇଛନ୍, ଆମ ଘରତି ସାକ୍ଷୀ ଥିଲା ଭାତ୍ ଖାଇଲା ବେଲକେ, ହେଥିର୍ ଲାଗି ତ ପରେ ମୁଇଁ ଭିଡିଓ ନାଇଁ କରି। ତ କାହାର ମେହେନ୍ଦି ଭଲ୍ ଦିଶଛେ? ଅଂଶିକାଟା ଏଖା ଆକ୍ଚୁଆଲି ଭଲ୍ ଦିଶଛେ ବହୁତଟେ। ଆଉ ଇଟା କିନି ଡେବ୍ରି ହାତେ ରଚେଇ ଦେଇଥିଲେ। ତ ଇନ ଆମର ଗୁଡ୍ ନାଇଟ୍ ହେଇଥିଲା, ସକାଲେ ଜଲ୍ଦି ଉଠବାର ଅଛି। ତ ବାଏ ବାଏ, ଟେକ୍ କେୟାର, ରହିଲି ମୁଇଁ ଆଜି ଲାଗି।